ହ୍ୟାଲୋ ଫ୍ରେଣ୍ଡସ୍ ମାନେ ଆଉ ମୋର୍ ଦାଦା ମାନେ, ସମକୁ ମୋର୍ ଜୁହାର। ପ୍ରଧାନମନ୍ତ୍ରୀ ଆବାସ ଯୋଜନା ବା ବିଜୁ ପକ୍କା ଘର 22-23 ଲିଷ୍ଟ ଦେଖମା, ଯେନ୍ଟା କି ବହୁତ ଦିନ ଅପେକ୍ଷା ପରେ ଘର ଆମର୍ ସରକାର ଦେଇଛନ୍। ତାର୍ ଲିଷ୍ଟ କେନ୍ତା କରି ଦେଖମା ଆମେ ୱେବସାଇଟ୍ ମାଧ୍ୟମରେ ବା ଅନଲାଇନ୍ ମାଧ୍ୟମରେ। ଚାଲୁନ୍, ଆମେ ସ୍କ୍ରିନସଟ୍ ମାଧ୍ୟମରେ ଦେଖମା। ଭିଡ଼ିଓ ଦେଖବାର ପୂର୍ବରୁ ଆପଣମାନେ ଯଦି ନୂଆ ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ଲାଇକ୍ କରୁନ୍ ଆଉ ଭୁଲ ଅଭୁଲ ହଉଛେ ବେଲେ କମେଣ୍ଟ କରବାରଟା ନାଇଁ ଭୁଲବେ। ଠିକ୍ ଅଛେ, ଚାଲୁନ୍ ଆଗକେ ସ୍କ୍ରିନସଟ୍ ମାଧ୍ୟମରେ। ଦେଖୁନ୍ ଆପଣମାନେ, ଇ ସାଇଡ଼୍ରେ ଯେନ୍ଟା କି ଘରର୍ ଲିଷ୍ଟ ଦେଖିପାରବେ, reporting.nic.in। ମୁଇଁ ଭିତରକେ ପଲେଇ ଯାଇଛେଁ। ଆପଣଙ୍କୁ ମୁଇଁ ଲାଷ୍ଟରେ ବତାମି ଯେ ଆପଣ ଇ ପେଜ୍କେ କେନ୍ତା କରି ଆସବେ। ତାପରେ ଅଲ୍ ଷ୍ଟେଟ୍ ଯେନ୍ ଅଛେ, ଆପଣମାନେ ଇ ଅଲ୍ ଷ୍ଟେଟ୍ ନିଜର ଷ୍ଟେଟ୍ କରୁନ୍। ନିଜର ଷ୍ଟେଟ୍ କରିସାରିଲା ପରେ ନିଜର ଷ୍ଟେଟ୍ଟା ଦେଇଦଉନ୍ ଓଡ଼ିଶା। ତୁମରଟା, ଆମରଟା, ସମଙ୍କରଟା ଓଡ଼ିଶା। ତାପରେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ମୁଇଁ ଆମର୍ ଡିଷ୍ଟ୍ରିକ୍ଟ କରିଦେଇଛେଁ, ମୁଁ ବରଗଡ଼ ଡିଷ୍ଟ୍ରିକ୍ଟ ରୁହେ। ତାପରେ ନିଜର ବ୍ଲକ୍ ସିଲେକ୍ଟ କରବେ, ଗାଏ ସିଲେକ୍ଟ କରିଦେଉଛେଁ। ତାପରେ ନିଜର ଯେନ୍ସି ବି ଗୁଟେ ପଞ୍ଚାୟତରେ ସିଲେକ୍ଟ କରବେ, ଯେନ୍ଟାକି ମୁଇଁ କୋଠମାଲ କରୁଛେଁ। ତାପରେ ଇନ ଆନ୍ସାର୍ ଦେବେ, କରେକ୍ଟ ହିସାବେ ଆନ୍ସାର୍ଟା ଦେବେ। ଇ ଆନ୍ସାର୍କେ ଦେଖୁନ୍, ଆନ୍ସାର୍ଟା ଦେବେ। 42 ମାଇନସ୍ 20 କେତେ ହେବା ବୋଲଛେ, 22, 22। ତାପରେ ସବମିଟ୍ କରିଦେମା। ସବମିଟ୍ କରିଦେଲା ପରେ ଦେଖିଦଉନ୍, ଲିଷ୍ଟଟା ତାପରେ ପଲେଇ ଆଇଲା। ଲିଷ୍ଟଟା ପଲେଇ ଆଇଲା, ଆପଣ କାଣା କରବେ? ଡେବ୍ରି ଆଡ଼କେ ଟିକେ ସରିଲେ ଦେବେ। ଦେଖିବେ, ଏଇଟା ସବୁ କମ୍ପ୍ଲିଟ୍ ଘରମାନେ ଦେଖଉଛେ। ଆପଣ ଭାବୁଥିବେ କମ୍ପ୍ଲିଟ୍ ଘରମାନେ ଦେଖଉଛେ, ସେଟା କେନ୍ତା ଦେଖଉଛେ ବୋଲିକିରି। ନାଇଁ, ଇ ଭିତରେ ଆପଣଙ୍କ ଲାଷ୍ଟ ଏରିଆରେ ବାହାରିବା, ଯେନ୍ଟାକି ଏଇଟା ଦେଖୁନ୍, ବାହାରି ଗଲାନ, ହାଉସ୍ ସାଙ୍କସନ୍ ହେଇଛେ। ଦେଖୁନ୍, ଏଇଟା ପଇସା ଗୁଟେ ନି ପଡ଼ବାର୍ ଦେ, ଯାରଟା କାର୍ଡଟା ପ୍ରୋସିଡ଼୍ରେ ଅଛେ, କାର୍ଡଟା ସାଙ୍କସନ୍ ହେଲାନ, ଯେନ୍ଟାକି ଜିଓ ଟ୍ୟାଗ୍ ସରିଗଲାନ। ଏଇଟା ଦେଖୁନ୍, ପେମେଣ୍ଟ ମୋଡ଼୍ ଟୋଟାଲି କାର୍ଡଟା ଲାଖେ 20 ସବୁ ସିଲେକ୍ସନ୍ ହେଇଗଲାନ। ଯେନ୍ଟାକି ଇନୁ ତଲକେ ଦେଖୁନ୍, ଇ ଜାଗାରୁ ମୁଇଁ ଏରୋ ମାର୍କ ଦେଖୁଛେଁ, ଇ ଜାଗାରୁ ତଲକେ ଏଇଟା ଯେତେ ଖାଲି ଅଛେ, ଏଇଟା ନୂଆଟା। ଏଇଟା ଦେଖୁନ୍, ତାକର୍ ବାପାର୍ ନାଁ ବି ଇ ଜାଗାରେ ନେନ, ଇ ଜାଗାରେ ବାପାର୍ ନାଁ ବି ନେନ। ଏଇଟା ହଉଛେ ସବୁ ନୂଆଟା, ଯେନ୍ଟାକି ଦେଖୁନ୍। ଆଉ ଗୁଟେ ଜିନିଷ୍ ଧ୍ୟାନ ଦେବେ, ଇ ଆଘଲୋର୍ ୱାର୍ଡ ନମ୍ବରଟା ମ୍ୟାକ୍ସିମମ୍ 7, 8ଟାରେ ଥିଲା, ଇହାନି 9, 10ଟା ରହିଯାଉଛି, ଯେନ୍ଟାକି ଦେଖିଦଉନ୍, 9, 10ଟା ପୁରା ରହିଯାଉଛି। ଏଇଟା ହଉଛି ନୂଆ ଲିଷ୍ଟ। ହେଲା, ନାଁଟା ମୁଇଁ ଦେଖେଇ ନି ପାରେ। ତାପରେ ଏଇଟା ଜବ୍ କାର୍ଡ଼ ନମ୍ବର ମାନେ ପିଟା ହେଇଛେ। ଅଧା ଲୋକଟା ସିଲେକ୍ସନ୍ ହେଇଗଲାନ, ପ୍ରୋସିଡ଼୍ରେ ଅଧା, ଅଧା ସାଙ୍କସନ୍ ହେଇଗଲାନ। ସେନ୍ତା ଆପଣଙ୍କର ମଙ୍କର ଲିଷ୍ଟ ବି ଦେଖିପାରବେ ସେ ଟିକେ ଯାଇକରି, ଆର୍ ନିଜର ଘରର ୱାର୍ଡ ନମ୍ବରକେ କପି ବି କରିପାରବେ। ତାପରେ ଆପଣଙ୍କୁ ମୁଁ କହିଥିଲି ଏଇ ସାଇଟ୍କେ କେନ୍ତା କରି ଆସବେ। ଦେଖୁନ୍, reporting.in, nic.in କରିଦେଲା ପରେ ଆପଣଙ୍କୁ ହୋମ୍ ପେଜ୍ ଦେଖାବା, ମେନ୍ ହୋମ୍ ପେଜ୍। ତାପରେ ଆପଣ କାଣା କରବେ? ଥ୍ରୀ ଡଟ୍ରେ ଟଚ୍ କରବେ, ତିନିଟା ଲାଇନ୍ ଯେନ୍ ଅଛେ, ଇନ ଟଚ୍ କରିଦେଲା ପରେ ସେକେଣ୍ଡ ଅପସନ୍ AWAS, ଇ ଜାଗାନ ଟଚ୍ କରବେ। ଟଚ୍ କଲା ପରେ ଇନର ସେକେଣ୍ଡ ଅପସନ୍ ରିପୋର୍ଟ, ରିପୋର୍ଟ ଠାନେ ଟଚ୍ କରବେ। ତାପରେ ଆପଣ 2 ନମ୍ବର ଅପସନ୍କେ ଚୁଜ୍ କରବେ, 2 ନମ୍ବର ଅପସନ୍କେ ଟଚ୍ କରବେ। ଟଚ୍ କଲା ପରେ ଇଟା ତାପରେ ସାଇଟ୍ଟା ପଲେଇ ଆସ୍ବା। ଠିକ୍ ଅଛି।